ଓ ହାଏ, ନମସ୍କାର, ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ଆପଣଙ୍କର ସପରିବାର ବହୁତ ବଢ଼ିଆରେ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣମାନଙ୍କର ଲାଗି ଫେର୍ ଗୁଟେ ଜବରଦସ୍ତ ଭିଡ଼ିଓ ନେଇକରି ଆସିଛେଁ, ଯେନ୍ଟା କି ଆମର୍ ଭବାନୀପାଟଣା ପାଖର ଗୁଳିଆଲିପଦର ଗାଁରେ ଗୋଟେ ପ୍ରୋଗ୍ରାମ ହେଇଥିଲା, ଲକ୍ଷ୍ମୀ ପୂଜା ପ୍ରୋଗ୍ରାମର। ଆଉ ସେଇ ପ୍ରୋଗ୍ରାମରେ ଆମର୍ କଳାହାଣ୍ଡି କଳାକାର, ଯେନ୍ଟା କି ଆମର୍ କଳାହାଣ୍ଡି କଟପ୍ପା ଦାଦାକେ ଡକା ହେଇଥିଲା। ଆଉ ତାକର୍ ସାଙ୍ଗେ ସାଙ୍ଗେ ଆମର୍ କଳାହାଣ୍ଡିର ସ୍ୱଚ୍ଛ ଭାରତ ମିଶନ ଶକ୍ତିର ଡିଷ୍ଟ୍ରିକ୍ଟ କୋଅର୍ଡିନେଟର, ଆମର୍ ଯେନ୍ଟା କି ଆମର୍ ଲୋକନାଥ କାକା, ଲୋକନାଥ ଦୁର୍ଗା, ତ ସେ କାକା ମୋର୍ କାକା ଲାଗସନ୍, ତ ସେ କାକାକେ ଡକା ହେଇଥିଲା। ଆଉ ବହୁତ ବଢ଼ିଆ ଷ୍ଟେଜର ଓପନିଂ କରିଥିଲେ। ଆଉ ଯମୁନାବାଲା ନାଟକ ଯେନ୍ ଦିନ ଥିଲା, ସେଇଦିନ ହିଁ ଷ୍ଟେଜର ଓପନିଂ ହେଇଥିଲା। ତ ଚାଲନ୍ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୁଇଁ ସେ ଭିଡ଼ିଓ ଦେଖଉଛେଁ। ତ ଆପଣମାନକେ ମୋର The Western Explore YouTube channel ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଚାଲନ୍ ଆଗକେ ବଢ଼ମା, ଭିଡ଼ିଓର ଫୁଲ୍ ମଜା ନେମା। କଳାହାଣ୍ଡି କଟପ୍ପାକୁ ମୁଁ ଅନୁରୋଧ କରିବି, ଗୋପାଳ ଶବରକୁ ମୁଁ ଅନୁରୋଧ କରିବି, କିଶୋର ଚନ୍ଦ୍ର ସାହୁଙ୍କୁ, ସେ ମଞ୍ଚାସୀନ ହେବେ। ମେହେରକୁ ମୁଁ ବହୁତ ବହୁତ ଧନ୍ୟବାଦ ଦେବି। ଆମ ଗ୍ରାମବାସୀଙ୍କ ଅତିଥିମାନଙ୍କୁ ଅନୁରୋଧ କରିବି ସେମାନେ। ଅନୁରୋଧ କରିବି ଆମର ମୁଖ୍ୟ ଅତିଥି ସାର୍‌ଙ୍କୁ, ସେ ତାଙ୍କର କିଛି ବକ୍ତବ୍ୟ ରଖିବେ। ଲକ୍ଷ୍ମୀ କି ଜୟ, ମା ମହାଲକ୍ଷ୍ମୀ କି ଜୟ, ମା ମହାଲକ୍ଷ୍ମୀ କି, ଗୁଡ଼ିଆଲିପଦର ଗାଁର ସର୍ବଦେବା ଦେବୀ କି ଜୟ, ମା ମାଣିକେଶ୍ୱରୀ କି। ଧନ୍ୟବାଦ। ନିହାତି ଭାବରେ ମା ଲକ୍ଷ୍ମୀଙ୍କର ପୂଜା ଉପଲକ୍ଷେ ଅନୁଷ୍ଠିତ ଆଜିର ଏହି ସାଂସ୍କୃତିକ କାର୍ଯ୍ୟକ୍ରମରେ ଉପସ୍ଥିତ ଥିବା ପୂଜା କମିଟିର ସମସ୍ତ ସଦସ୍ୟ ବୃନ୍ଦ, ଆମର କିଶୋର ଭାଇ ମହୋଦୟ ଆଉ ଆମର ଆଜ୍ଞା ଗଜାନନ ସିଂ ଆଜ୍ଞା ମହୋଦୟ, ଆମର କୁଞ୍ଜ ଭାଇ ମହୋଦୟ, ଆର୍ ଆମର ସମସ୍ତଙ୍କର ପ୍ରିୟ, ଭବାନୀପାଟଣାରେ ଖୁବ୍ ଲୋକର ସେବା କରସନ୍, ଭବାନୀପାଟଣାରେ ବହୁତ ଲୋକର ସେବା କରସନ୍, ସେବାକାରୀ ସମାଜସେବୀ ମୋର ପୂଜ୍ୟ ବଡ଼ ଭାଇ ମାନନୀୟ ରଘୁ ମେହେର ମହୋଦୟ। ଏବଂ ମୋର୍ ପାଇଁ ଖୁସିର କଥା ଏବଂ ଗର୍ବ ଗୌରବ କଥା, ମୋର୍ ପାଇଁ ନୁହେଁ, ସାରା ଜିଲ୍ଲାର ଗର୍ବ ଏବଂ ଗୌରବ, ଆମର ସମସ୍ତଙ୍କର ପ୍ରିୟ ବାହୁବଲୀରେ ଯେନ୍ କଟପା ଥିଲେ, ସେ କଟପାକେ କାଟି କରି ଆଜି ସାରା ଭାରତ ବର୍ଷରେ ମୋର୍ ଭାଇ ଆମର କଳାହାଣ୍ଡି ଜିଲ୍ଲାର ସୁନାମ ଅର୍ଜନ କରିଛନ୍। ମା ମାଣିକେଶ୍ୱରୀର ଇ ମାଟିର ମହକକେ ଚହକେଇଥିବା ମୋର୍ ଭାଇ ସୁନୀଲ ମହାନନ୍ଦ ମହୋଦୟ ଏବଂ ଏଠାରେ ଉପସ୍ଥିତ ଥିବା ସମସ୍ତ ମା ଭଉଣୀ, ଗୁରୁଜନ ମଣ୍ଡଳୀ, ଯୁବକ ଭାଇ ବନ୍ଧୁ ସମସ୍ତଙ୍କୁ ମୋର ଭୂମିଷ୍ଠ ପ୍ରଣାମ ଜଣାଉଛେଁ। ନିହାତି ଭାବରେ ଆମେ ପୁରାଣ ଶାସ୍ତ୍ର କଥାକେ ନେଇ ଯୋଉ ଶୀତ କରୁଛେ, ଆଉ ଶୀତ ଦିନେ ମା ଲକ୍ଷ୍ମୀଙ୍କର ପୂଜା ସରିଛେ, ଆର୍ ମା ଲକ୍ଷ୍ମୀଙ୍କର କୃପା ପାଇବା ପାଇଁ ଆମେ ତ ସମସ୍ତେ ଜାନିଛୁ ପୁରାଣ ବିଷୟର କଥା। ମା ଲକ୍ଷ୍ମୀ ମା ଚଢ଼େ ତୋର ଗୁଡ଼ି, ମା ଗୋ ଲହ ଲହ କରି ନିଶା ରାତି ବୁଲୁ ନୂପୁର ପାଦେ ଗୋ, ବିକଟ ରୂପ ତୋର କାଳ ରାତ୍ରି କାଲି ସୁନ୍ଦିରୀ। ନୂଆଖାଇ ଦଶହରା ଚଇତ ପରୁହାଁ ତିହାର ତୋର ପରୁହାଁ ତିହାର। ଖଣା ବସା ଝାଞ୍ଜି ମଡ଼ାକେ ଚହଲ, କଟା ଦୁଲି ଝୁଲ ଗୋ, କଟା ଦୁଲି ଝୁଲ। ନୂଆଖାଇ ଦଶହରା ଚଇତ ପରୁହାଁ ତିହାର ତୋର ପରୁହାଁ ତିହାର। ଖଣା ବସା ଝାଞ୍ଜି ମଡ଼ାକେ ଚହଲ, କଟା ଦୁଲି ଝୁଲ ଗୋ, କଟା ଦୁଲି ଝୁଲ। ମାଗୋ ସିଂ ବଜାକେ ଢୁଲ ମୁହୁରି, ମାଗୋ ବାଇଦ ତାଲେ ନାଚୁ କିନ୍ଦିରି ଗୋ। ମାଗୋ ମାଣିକ୍ୟ ଦେବୀ ମାନେଶ୍ୱରୀ ଗୋ, ମାଗୋ ତୋର ମହିମା ଖେଲୁଛେ ଭଉଁରୀ। ବାସ୍, ନମସ୍କାର। ଯେତେ ବି ଗ୍ରାମର ସମସ୍ତଙ୍କେ ମୋର୍ ନମସ୍କାର। ମୁଇଁ ଆପଣମାନଙ୍କର ପିଆରା କଳାହାଣ୍ଡି କଟପା। ମଞ୍ଚାସୀନ ଯେତେ ବି ସାର୍ ମାନେ ଅଛନ୍, ସବକେ ମୋର୍ କୋଟି କୋଟି ପ୍ରଣାମ। ଆଉ ଇ ମଞ୍ଚରେ ମତେ ଠିଆ ହେବାର ଲାଗି ଗୁଟେ ମୌକା ଦେଇଥିବାର ଲାଗି ଯେତେ ବି ଅର୍ଗାନାଇଜର ସାର୍ ମାନକେ, ଭାଇ ମାନକେ ମୋର୍ ନମନ। ତ ବହୁତ ଖୁସି ଲାଗୁଛେ, ଗୁଟେ ଏତେ ଥଣ୍ଡାରେ ସମସ୍ତେ ମାନେ ଆସିକରି ଇନେ ଠିଆ ହେଇଛନ୍, ବସିଛନ୍। ତ ଆମର ଲାଗି ବହୁତ ବଡ଼ କଥା, ଆମର ସଂସ୍କୃତି ଯେନ୍ଟା କି ଆମେ ନାଁଟା ଜି ଅଛେ, ତ ବହୁତ ବଢ଼ିଆ ମତେ ଲାଗ୍ସି। ଯେନ୍ନୁ କି ମୁଇଁ କିଛିଟା ଜିନିଷ ଶିଖିଛେଁ, କିଛିଟା ଜିନିଷ ମୁଇଁ ଦେଖିକିରି ଜାଣିଛେଁ ଯେ ଆମର କଳା ସଂସ୍କୃତି ଏନ୍ତା ହେସି, ଆମେ କିଛି ଶିଖି ପାରମା। ତ ବାସ୍, ଆଜି ମୁଇଁ ଯାହା ବି କରୁଛେଁ, ଯାହା ବି ହେଇଛେଁ, ବାସ୍ ଆପଣମାନଙ୍କର ଭଲ ପାଇବାର। କଳାହାଣ୍ଡି କଟପ୍ପା ମୋର୍ ମା ବୁଆ ମତେ ନାଁ ନେଇ ଦେଇ, ଇଟା ଆପଣମାନଙ୍କର ହିଁ ଭଲ ପାଇବାର। ଆଜି ମା ଜଗତ ଜନନୀ ମାଣିକେଶ୍ୱରୀ ଛତର ଯାତ୍ରାରୁ ମୁଇଁ ବାହାରି କରି ଆସିଛେଁ, ତ ତାର ଆଶୀର୍ବାଦ ଯଦି ହେବା ବୋଲେ କଳାହାଣ୍ଡି ମାଟିରୁ କଳାହାଣ୍ଡି କଟପ୍ପା କାଣା ଧୁଇଲ ଟିକେ ହେଲେ ବି ସେ ଚମକିବା ସାରା ଇଣ୍ଡିଆରେ। ତାର ତ ସେଟା ସତ୍ୟତା। ତ ଆପଣମାନେ ମତେ ବ୍ଲେସିଂ କରନ୍। ମୁଇଁ ଆଜି ଓଡ଼ିଆ ଫିଲ୍ମ, ହିନ୍ଦୀ ଫିଲ୍ମ, ଭୋଜପୁରୀ, ସାଉଥରେ ବି କାମ କରୁଛେଁ। ତ ଆପଣମାନଙ୍କର ଭଲ ପାଇବା ଆଶୀର୍ବାଦ ମତେ ନିହାତି ଜରୁରୀ। ତ ଆପଣମାନେ ହିଁ ମତେ ଆଶୀର୍ବାଦ କରନ୍। ଇ ଛୋଟିଆ ପିଲା ଭବାନୀପାଟଣାର, ଯେନ୍ଟା କି ଗୁଟେ ଦିନ ଥିଲା ଆପଣମାନଙ୍କର ପରା ହିଁ ଗୁଟେ ଛୋଟିଆ ପିଲା ଗୁଟେ ଥିଲି। ତ ମା ଜଗତ ଜନନୀର ସେବା କରବାର ଲାଗି ମନ ଭିତରେ କିଛିଟା ଆସଲା, ତାର ଆଶୀର୍ବାଦ ହେଲା। ଆଜି ସାରା ଇଣ୍ଡିଆରେ ମୁଇଁ ପ୍ରୋଗ୍ରାମ କରୁଛେଁ, ସାରା ଇଣ୍ଡିଆରେ ମତେ ଲୋକ ଜାନୁଛନ୍। ତ ବାସ୍, ସେଟା ଆପଣମାନଙ୍କର ଭଲ ପାଇବାର, ଆପଣମାନଙ୍କର ପ୍ୟାର ହିଁ। ତ ଏନ୍ତି ହିଁ ମତେ ରଖିଛନ୍, ଏନ୍ତି ହିଁ ମତେ ଆଶୀର୍ବାଦ କରନ୍, ଯେନ୍ଟା କି ଆଉର୍ ମୁଇଁ କିଛି ଇ ମାଟିର୍ ନାଁକେ, କଳାହାଣ୍ଡିର୍ ମାଟିର୍ ନାଁକେ, ଓଡ଼ିଶାର୍ ନାଁକେ ମୁଇଁ ରଖି ପାରବି। ଆର୍ ସାର୍ ମାନକେ ବି କୋଟି କୋଟି ପ୍ରଣାମ, ମୋର୍ ସାଙ୍ଗେ ଆଜି ଆସିକରି ଠିଆ ହେଲେ। ଯେତେ ବି ଗୁଡ଼ିଆଲି ପଦରର ସମସ୍ତଙ୍କେ, ଅର୍ଗାନାଇଜରକେ କୋଟି କୋଟି ପ୍ରଣାମ, ଯେ କି ମତେ ଗୁଟେ ସୌଭାଗ୍ୟ, ମତେ ଗୁଟେ ମୌକା ଦେଲେ ଇନ ଠିଆ ହେବାର ଲାଗି। ମଞ୍ଚକେ ବି ସାନ ନାଇଁ ସେ କି ବଡ଼ ନାଇଁ ସେ, କଲାକାରକେ ବି ସାନ ନାଇଁ ସେ କି ବଡ଼ ନାଇଁ ସେ, ଇଟା ମୋରନୁ କିଏ ନାଇଁ ଜାନେ। ଗୁଟେ ଦିନ ଥିଲା, କିଏ ମତେ ପଚାରବାର ଲୋକ ନାଇଁ ଥି। ଆଜି ତାର ଆଶୀର୍ବାଦ, ତମର ମାନଙ୍କର ସବକର ଆଶୀର୍ବାଦ, ଯେନ୍ ଆଡ଼େ ଗଲେ ଲୋକ ଦୁଇଟା ଜାନୁଛନ୍। ତ ବାସ୍ ଏମିତି ହିଁ ମତେ ଆଶୀର୍ବାଦ କରନ୍, ଭଲ ପାଇବାର ଦିଅନ୍। ଆଉ ବେଶୀ କିଛି ନାଇଁ କୁହେ ନା, ମା ଜଗତ ଜନନୀ ଏମିତି ହିଁ ମତେ ରଖିଥନ୍, ଆର୍ ଆପଣ ମାନକେ ସମସ୍ତଙ୍କେ ଭଲ କରି ରଖିଥନ୍। ଜୟ ମା ମାଣିକେଶ୍ୱରୀ କି। ଆରେ ସର ଗୁହାଳିରେ ତୋ ଗୁଣ ଗୁଣିଲେ କଥାଟି ବଡ଼େ ସୁଆଦ। ଧନ ଦ୍ରବ୍ୟ ଦେଇ ଆନିଛେ ସଙ୍ଗାତ, ମୋ ଠାରେ କରୁଛୁ ବାଦ। ଆରେ ସର ଗୁହାଳିରେ ତୋ ଗୁଣ ଗୁଣିଲେ କଥାଟି ବଡ଼େ ସୁଆଦ। ଧନ ଦ୍ରବ୍ୟ ଦେଇ ଆନିଛେ ସଙ୍ଗାତ, ମୋ ଠାରେ କରୁଛୁ ବାଦ। ଏ ଛାନି ସୁକା ବରିରେ ନୂଆ ଭାଙ୍ଗିରି, ଏ ଛାନି ସୁକା ବରିରେ ନୂଆ ଭାଙ୍ଗିରି। ମାଇକି ଗୁଟେ ଆନିଥିବ, ମାଇକି ଗୁଟେ ଆନିଥିବ, ଗଲତେ ଛାଜିଲା ପରେ। ଏ ଛାନି ସୁକା ବରିରେ ନୂଆ ଭାଙ୍ଗିରି, ଛାନି ସୁକା ବରିରେ ନୂଆ ଭାଙ୍ଗିରି। ଆରେ ତିତି ଟାଙ୍ଗରି ଗୋ ବନକ ବୁଦା ଯେ ଖାଇଲେ ନ ପୁରେ ପେଟ। ତୋ ପରା ସ୍ତ୍ରୀକୁ ମୋର ପରା ପୁରୁଷ ଦୈବ କରିଛେ ଜୁଟ। ଆରେ ତିତି ଟାଙ୍ଗରି ଗୋ ବନକ ବୁଦା ଯେ ଖାଇଲେ ନ ପୁରେ ପେଟ। ତୋ ପରା ସ୍ତ୍ରୀକୁ ମୋର ପରା ପୁରୁଷ ଦୈବ କରିଛେ ଜୁଟ। ଏ ଛାନି ସୁକା ବରିରେ ନୂଆ ଧାଙ୍ଗିରି, ଏ ଛାନି ସୁକା ବରିରେ ନୂଆ ଧାଙ୍ଗିରି। ତୁଷା ଗୋଟେ କରିଥିବ ମୁଖେ ସାଜିଲା ପରି। ଏ ଛାନି ସୁକା ବରିରେ ନୂଆ ଧାଙ୍ଗିରି, ଛାନି ସୁକା ବରିରେ ନୂଆ ଧାଙ୍ଗିରି। ଆଉ କ୍ଷମା କରବେ, ଏଇଟା ତ ମତେ ଦେଖବାର ଲାଗି ନେଇ ଆସି। ବାସ୍, ଆପଣମାନେ ନାଟ ଦେଖବେ, ଏନ୍ଜୟ କରବେ। ମୁଇଁ ନବରଙ୍ଗପୁର ଯାଇଥିଲି ବହୁତ କଷ୍ଟରେ। ମାନଙ୍କର ଏତ୍କି ଯଦି ଭଲ ପାଇବାର ଅଛେ ବୋଲେ ତ ମୁଇଁ ମନା ନାଇଁ କରେ। ବାକି କାଣା ହେସି କି ଇଟା ମୋର୍ ଇନଷ୍ଟ୍ରୁମେଣ୍ଟ ମାନେ ନାଇଁ, ସେ ଭାଇ ମାନେ ଆଡଜଷ୍ଟ କରୁଛନ୍, ତ କ୍ଷମା କରବେ କିଛି ବି ଯଦି ଭୁଲ ଚୁକ ହେବା ବୋଲେ। ଦିନେ ଦେଖା ନାଇଁ ହେଲେ ସତେ ଗୋ ଗାଦିଲା ଘାଣ୍ଟେ। ହେ ମନ ଭାଙ୍ଗି ଯାଏ ସୁରୁତା କଲେ ରେ ନାଇଁ ଦେଖିଲେ। ଦିନେ ଦେଖା ନାଇଁ ହେଲେ ସତେ ଗୋ ଗାଦିଲା ଘାଣ୍ଟେ। ମନ ଭାଙ୍ଗି ଯାଏ ସୁରୁତା କଲେ ରେ ନାଇଁ ଦେଖିଲେ। ଆରେ ସୁନା ଗୁରି ତୋର ନାକର ଫୁଲି, ତୋର ଫୁଲି। ଏ ଧନ ଝଲମଲ କାଏଁ ହଲୁଥିଲେ ରେ ଗାଦିଲା ବେଲେ। ଏ ଦିନେ ଦେଖା ନାଇଁ ହେଲେ ସତେ ଗୋ ଗାଦିଲା ଘାଣ୍ଟେ। ହେ ମନ ଭାଙ୍ଗି ଯାଏ ସୁରୁତା କଲେ ରେ ନାଇଁ ଦେଖିଲେ। ହେ ତୋର ହଳଦୀ ମଖା ନାଇଁ ଦେଖିଲେ ଗାଦିଲା ବେଲେ। ମରୁଛେଁ, ତ ଆପଣମାନକେ ନିଶ୍ଚୟ ଇ ମାଟିର୍ ସଂସ୍କୃତି, ଇ ମାଟିର୍ ଯାହା ବି ଯେନ୍ଟା ଆମେ ସାରା ଇଣ୍ଡିଆରେ ମୁଇଁ କିଛି କରିପାରିଛି କଳା ସଂସ୍କୃତିର୍ ଲାଗି, ତ ସେନୁର୍ ପଦେ ଆପଣମାନକେ ନିଶ୍ଚୟ ଶୁନାବି। Thank you so much. ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ତ ଫ୍ରେଣ୍ଡସ୍ ମାନେ, ଆପଣମାନକେ ଭିଡ଼ିଓଟା ଭଲ୍ ହି ଲାଗିଥିବା। ତ ଫ୍ରେଣ୍ଡସ୍ ମାନେ, ଆଉ ଗୋଟେ କଥା, ଯେନ୍ଟା କି ଆମେ ଯେନ୍ ଦେଖିଲୁ ଏବେ କଳାହାଣ୍ଡି କଟପା ଦାଦାର ଭିଡ଼ିଓ। ତ ଫ୍ରେଣ୍ଡସ୍ ମାନେ, ଏବେ ଆମର ଆସୁଛେ ଅପକମିଂ, ଯେନ୍ଟା କି ଆମର କଳାହାଣ୍ଡି ଉତ୍ସବ। ତ ଖାସ୍ କରି ଆମର ଏଇ କଳାହାଣ୍ଡି ଉତ୍ସବରେ ଆମର କଳାହାଣ୍ଡି କଟପା ଦାଦାକେ ଦେଖବାର୍ ଲାଗି ମିଲବା। ତ ମୋର୍ ଭିଡ଼ିଓରେ ବନିଥିବେ। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଆଉ ଫ୍ରେଣ୍ଡସ୍ ମାନେ, ଭିଡ଼ିଓରେ କିଛି ମୋର୍ ଗଲତି ଥିବା ବୋଲେ ଛୋଟିଆ କମେଣ୍ଟ କରନ୍, ଯେନ୍ଟା କି ମୁଇଁ ସୁଧରେଇ ପାରବି। ତ ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।